ହନୁମାନ ମାନେ ଆଉଛନ୍ ଆମର ଆଡ଼କେ। କ୍ରିୟା କର, ହନୁମାନ ଶିକାର କି ଲଙ୍କାନ ବର୍ଷା ହେବା। ଆଜ୍ ତତେ ଫଟକା ବାଗି ଫଟକା ଯେନ୍ତା ଫାଟୁଛେ, ହେନ୍ତା ଫୁଟବୁ ତୁଇ। ଏ ରାବଣ ଅମର ହୈ, ଅମର ଥିଲା, ଆଉ ଅମର ଥିବା। ମୁଇଁ ତୋତେ ଧନ୍ୟବାଦ ଦଉଛେ ରେ ରାମ। Hello guys, welcome to my new vlog. ତ ଜୟ ମା ସମଲେଇ। ଆଉ ଏଇଟା ଆମେ ପଲେଇ ଆଇଛୁ ସୋହେଲା ଭାଇ। ଆଉ ଆଜକା ହଉଛେ ସୋହେଲାର ଲାଷ୍ଟ ଯାତ୍ରା। ଆଜ୍ ପଡୁଛେ ଭାଇ, ଆଜ୍ ରାବଣ ପୋଡ଼ି ହେବା, ଆଜ୍ ସବୁ ହେବା। ଆଉ ଆଜ୍ ଚାଲ ସବୁ ଦେଖାମି ତମକୁ ମାନଙ୍କୁ। ଆର୍ ଭିଡ଼ କାଣା କହେମି ରେ, ଭିଡ଼ର ତ ସୀମା ନାଇନ ଭାଇ, ସୀମା ପାର ହେଇକରି କାଣା ହେଇଗଲାନ ପୁରା। ଆଉ ଏଇଟା ଆମେ ରୋଡ଼େ ରୋଡ଼େ ଯାଉଛୁ, ସବୁଆଡ଼େ ଗାଡ଼ି ମଟର ପେକ୍ ପେକ୍ ଯାଉଛେ, ଦେଖ ଭାଇ। ଦେଖ, ଭଁ ଭା ଭଁ ଭା ଯାଉଛନ୍ ଭାଇ ଗାଡ଼ି ମଟର। ଆଉ ଆମେ ସିଧା ଇହାଦେ କେନ୍ସି କୁତି ନାଇଁ ଯାଇ ଡାଇରେକ୍ଟ ପଡ଼ିଆ ନେଇ ଭାଇ, ପଡ଼ିଆ ନେଇ ଇହାଦେ ରାବଣ ପୋଡ଼ି ହେବା। ଆଉ ରାବଣ ପୋଡ଼ି ଦେଖାମୁ ଫାଷ୍ଟ, ତାପରେ ଯାଇକି ମୀନା ବଜାର କାଣା କାଣା କିଣାମୁ। ଆଉ ଆଜକା ମୋର୍ ମାମୁଁ ଆଉ ମୋର୍ ଦାଦା, ଗୁଣ୍ଡୁ ଦାଦା ଦେଖି ଯାଇଛନ୍, ଦେଖ। ଲୁରୁପାଲି ନେଇଛନ୍ ଭାଇ, ଦେଖ। ତ ଇ ଦାଦା ମାନଙ୍କୁ ଇହାଦେ ଦେଖାବାର ଅଛେ ରାବଣ ପୋଡ଼ି ଫାଷ୍ଟ ଭାଇ। କାଁ ବୋଇଲେ ଲୁରୁପାଲି ନୁ ଦେଖି ଯାଇଛନ୍ ଭାଇ। ଆଉ ଏଇଟା ନା ଦେଖାମି ବୋଇଲେ ମତେ ନା ଉଠନ୍, ନାଇଁ ଭଲ ନାଇଁ ଗୋ। ତ ଚାଲ ଭାଇ, ଫାଷ୍ଟ ପଲେଇମା ଇହାଦେ ରାବଣ ପୋଡ଼ି ନିକେ। ହଁ, ଚାଲ। चल, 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 चल। ए, गाड़ी स्टार्ट कर। ମୋର୍ ଭାଇ, ଇହାଦେ ରାବଣ ପୋଡ଼ି ହେବା, ଦେଖ, କେତେ ଲମ୍ବଲେ ଦେଖ, ଦେଖ, ପୁରା ପେକ୍ ଲାଇନ୍ ରେ ଲମ୍ବୁଛନ୍, ଦେଖ ଭାଇ, ଆଉ ପେଡ଼ା ହଉଛନ୍ ରାମ ପାର୍ଟି, ଆଉ ପୁରା ଧପ ଧପ ସବୁ ଭାଇ। ଆଉ ଚାଲ, ଧପ ଧପ ଆମେ ପଲେଇମା ରାବଣ ପୋଡ଼ି ନିକେ। ଡ୍ରୋନ୍ ଉଡ଼ଲା ରେ ବିଲେ। ମୋର୍ ଭାଇ, ଏଇଟା ରାବଣ ଦରବାର ପ୍ରବେଶ କରୁଛୁ, ଦେଖ। ଆର୍ ଲୋକ ଦେଖ, ପୁରା ଚାଟି ମୁଡେ ଲେଖା ମୋର୍ ଭାଇ। ଏ ଦେଖ। ମୋର୍ ଭାଇ, ଆମେ ଏଟା ଫିଲ୍ଡକେ ପଲେଇ ଆସ୍ଲୁ। ଆଉ ଫିଲ୍ଡ ନାଇଁ କର ଭାଇ, ଯେତେ ଲୋକ୍ ଯେ ପୁରା ସଭେ ଡାକିଛନ୍, କେତେବେଲେ ଫଟକା ଫୁଟବା, ଫଟକା ଫୁଟବା ହଉଛନ୍। ହଉ ଚାଲ, ଆମର ଲଙ୍କାପତି ରାବଣ ନିକେ ଟିକେ ପହଞ୍ଚିମା, ଆଉ କାଣା କାଣା କଥାବାର୍ତ୍ତା ହଉଛନ୍ ଟିକେ ଶୁଣମା। ଆଉ ଦେଖ, ଭିଡ଼ ଦେଖ ଭାଇ, ଚାଟି ମୁଡି ଦେଖେ ରେ ମୋର୍ ଭାଇ। ଆଉ ମୋର୍ ଦାଦା ଦେଖିକରି ପୁରା ଖୁସି ହେଇଯାଉଛନ୍। ପୁରା ସମ୍ବଲପୁରୀରେ ହଉଛେ ରେ ଭାଇ। ଚାଲ, ଲଙ୍କାପତିର ରାବଣର ଟିକେ ସମ୍ବଲପୁରୀ ଭାଷା ଟିକେ ଶୁଣିନେମା, ଚାଲ। ଆଜି ଇ ରାମ ପ୍ରତିଜ୍ଞା କରୁଛେ ଯେ, ଇ ରାମ ଆଜି ପ୍ରତିଜ୍ଞା କରୁଛେ ଯେ, ଇ ସୂର୍ଯ୍ୟବଂଶୀ ରାମଚନ୍ଦ୍ର ପ୍ରତିଜ୍ଞା କରୁଛେ ଯେ, ଆଜି ନିଶ୍ଚୟ ରାବଣକେ ଖଣ୍ଡ ଖଣ୍ଡ କରି କାଟି ନେବି ଆଉ ମୋରି ଧନୁରେ ତାକେ ତାର ମୁଣ୍ଡକେ ବଡିନୁ ଅଲଗା କରି। ସିଆବର ରାମଚନ୍ଦ୍ର କୀ, ସିଆବର ରାମଚନ୍ଦ୍ର କୀ, ଜୟ ଶ୍ରୀ ରାମ। ଭାଇ, ଇଟା ତୁମେ ସୁଯୋଗ ଦେବ। ଆରେ, ଏଇ ବେଲା ବୋଲି ଟିପି ନେମା। ଏଇ ମୁକୁନ୍ଦ ଛାନୁ। ଆରେ, ମୋର ତ ଇନ୍ଦ୍ରଜିତ, ଇନ୍ଦ୍ରକେ ହରେଇ କରି ମାରି ଆସିଥିଲା। ଏକେ ଗୁଟେ ଥର ଟିପି ନେଇଛେ ଭାଇ। ଇ ଦରବାର ଆମ ସଙ୍ଗେ। ଆରେ ଅନ୍ୟାୟ ରାବଣ, ତୋର ମୁହେଁ ଦୁତି ଲାଜ ସରମ ଟିକେ ଅଛେ? ତୋର ମା ସମାନ ଭାଉଜକେ ଇ ବେଲା ବୋଲି ଦିନେ ତୋତେ କ୍ଷମା କରବାର ଲାଗି ଚିନ୍ତା କରବେ। ବାକି ମୁଇଁ ନାଇଁ କରେ। ଜୟ ଶ୍ରୀ ରାମ। ମାରବା ତ ବେଲା ବୋଲି ଶୁଣେ। ଜୟ ଶ୍ରୀ ରାମ, ମାରବା ତ। ଜୟ ଶ୍ରୀ ରାମ। ଏ সোনার লঙ্কার কসম, মা দুর্গার সৌগন্ଧ, ଇ ଲଙ୍କେଶ ବୁନ୍ଧ ଉପଡ଼େଇ କରି ଫିକି ଦେସି। ଇ ରାବଣ ଅମର ହୈ, ଅମର ଥିଲା, ଆଉ ଅମର ଥିବା। କାଁ କରିବେ ନା? ବ୍ରହ୍ମା ବର ଦେଇଛେ। 56 ଘଣ୍ଟା ତକ୍ ଅମର ହେ ମୁଇଁ ଅମର। ମତେ ମରବାର ଭୟ ଦେଖାଉଛେ। मेरे प्यारे प्रजा, अरे काल उसका क्या बिगाड़े, काल उसका क्या बिगाड़े, जो भक्त है महाकाल का। ଚଲେ, ହାରା ହେଇଛେ, ସବୁବେଲେ ତୁଇ ହାରିଛୁ, ତତେ ଟିକେ ମ୍ୟାଚ୍ ନେବା, ଯଦି ଇ ଯେନ୍ କେତେଟା ଅସୁର ତୋର ବଚିଛନ୍, ତାଙ୍କର ସାଙ୍ଗେ ଆଜି ତୋର ବି ମୁଡ଼କେ ଖଡ଼ ଖଡ଼ କରିଦେମି। ସପନ ଦେଖବାର ଲାଗି କାହାର ମନା କରାଯାଇପାରେ? ଦେଖିଦିଅ ସପନ। ଆରେ ସୁନାର ଲଙ୍କାର ରଜାକେ ଜିତବାର ସପନ ଦେଖୁଛ। ଲାଜ ଲାଗବାର କଥା। ଏନ୍ତା ରାଜା, ଏନ୍ତା ଅସୁର ଆମେ ବହୁତ ଦେଖିଛୁ। ଆମେ ଦୁଇ ଭାଇ ଧର୍ମ ରକ୍ଷା ଲାଗି, ସତ୍ୟ ରକ୍ଷା ଲାଗି ଏନ୍ତା କେତେ ଅସୁର ମାରିଛୁ। ଆର୍ ତୁଇ ଶଳା ରାବଣ, ତତେ ତ ଆଜି ଗୁଟା ଗୁଟା କରି ସବୁ ମୁଡ଼କେ କାଟିକିରି ମାରୁ। ଆରେ ମାରିଦେଲେ ବୁଢ଼ୀ ରାକ୍ଷସୀକେ ବୀର ହେଇଯାଏ। ସୁବାହୁ ମାରୀଚ, ଛୁଆ ଯୁଡ଼େ କ୍ରସ ପିଆଜା, ଏମାନଙ୍କୁ ମାରିଦେଲେ କେ ବୀର ନାଇଁ ହେଇଯାଏ। ଆରେ ମୋର୍ ପୁଅ ଦୁଇ ଚାରିଟା ମାରିଛୁ ତ, ହେନ୍ତା ପୁଅ ନାତି ମୋର୍ 18 ଗଞ୍ଜା ଅଛନ୍। ଆଉ ନାତି ଅଛନ୍। ଗୁଟେ ନୁ ଗୁଟେ ବଢ଼ିକରି ଅଛନ୍। ଆଜ୍ ଯଦି ଲଙ୍କାର ମାଟିନୁ ଫିରି ଗଲୁ, ତ ମୁଇଁ ଜାନମି ତୁଇ ଦଶରଥ ରଜାର ଛୁଆ ବୋଲି। ହର ହର ମହାଦେବ। ଧାରେ ଧାରେ ସପନ ନାଇଁ ଦେଖ। ଆରେ ଗୁଟା ଗୁଟା ପୁଅ ନାତି ଗୁଟେ ଗୁଟେ କରି କାଣା ଘରକେ ପଠା। କାଣା ଘର କରୁଛୁ? ଏତ୍କି ତୋର ଘରେ ଅଛେ ବେଲେ, ଆଗରୁ ଗୁଟେ ଗୁଟେ କରି ପଠଉଥିଲୁ। ପଛରେ କାଣା କଥା କହୁଛୁ? ସବୁ ଶୁଣିବ, ସବୁ ଶୁଣିବ। ମୁଇଁ ତୋତେ ଧନ୍ୟବାଦ ଦଉଛେ ରେ ରାମ। ଛୁଆ ଦିଅ, ଗାଁ ଜିତଲେ କ୍ରସ ବାହାରବା। ଆର୍ ସପନ ଦେଖୁଛେ ରାବଣ ସାଙ୍ଗେ ଲଢ଼ବା। ରେ, ଇଟା ରାବଣ ଛୁଆ ପିଲା ନୁହେସେ, କି ବୁଢ଼ା ବାଲି ହନୁମାନ ନୁହେ ଯେ ପଚାରୁ ସର୍ତେ ମାରିନେଲେ ମରିଯିବା। ଇଟା ରାବଣ, ରାବଣ। कट जाएगा, लेकिन झुकना आज तक नहीं सीखा, क्योंकि लंकेश हूँ मैं, लंकेश। ଜହ ବିଷ ଥିସି। ଠିକ୍ ସେନ୍ତା, ଆମକୁ ତୁଇ ଛୁଆ ନାଇଁ ଭାବ୍, ତୁଇ ଯେତେ ବଡ଼ ହେଲେ ବି ଆମର୍ ଇ ସ୍ୱର୍ଣ୍ଣ କେଡ଼େ କେଡ଼େ ଅସୁର ମରି ଯାଇଛନ୍। ତୁଇ କାଁ ଛାଡ଼ ଅସୁର? ତୋର୍ ଇ ଯେନ୍ ଗର୍ବ, ଯେନ୍ ଅହଙ୍କାର, ଆଜି ସେଟା ଚୁରଚାର କରିଦେମି, ସବୁ ଭାଙ୍ଗିନେମି। ଦେଖ, ଇ ଯେନ୍ ଜଟାଧାରୀ, ଜଟାଧାରୀ ବୋଲୁଛୁ, ହେ ଜଟାଧାରୀ କେତେ ବୀର୍ଯ୍ୟ, କେତେ ବଲ୍ ଅଛେ, ଆଜି ତୋତେ ଦେଖାମି ରେ ରାବଣ, ଆଜି ତୋତେ ଦେଖାମି। ସେନାପତି ମାନେ, ହନୁମାନ ମାନେ ଆଉଛନ୍ ଆମର ଆଡ଼କେ। କିଆ କର, ହନୁମାନ ଶିକାର ଇ ଲଙ୍କାନ ବର୍ଷା ହେବା। ଆଜ୍ ତୋତେ ଫଟକା ବାଗି ଫଟ ଫଟକା ଯେନ୍ତା ଫାଟୁଛେ, ହେନ୍ତା ଫୁଟବୁ। ଡରିକିରି ନାଇଁ ପଲା। ହଁ, ଇ ସୂର୍ଯ୍ୟବଂଶୀ ରାମ ତୋତେ ଆହ୍ୱାନ କରୁଛେ। ତ ମୋର୍ ଭାଇ, ଇହାଦେ ରାବଣ ମରି ସାରିଲେନ, ତ ଇହାଦେ ଫଟକା ବି ଷ୍ଟାର୍ଟ ହେବା ଫୁଟବାର। ଦେଖ, ସେ ପାଲେ ଅଛେ ଦେଖ ସବୁ ଫଟକା। ଆଉର୍ କେତେ ଲୋକ୍ ଦେଖ ଭାଇ, ଦେଖ, ସବୁ ଦେଖ ପୁରା ଫୁଲ୍ ଲୋକ୍ ଭାଇ, ପୁରା ଜାଗା ଚାଟି ମୂଲ ଲେଖା ଦେଖ, ସବୁଆଡ଼େ ଭିଡ଼ ଦେଖ। ଆଉ ଇହାଦେ ଫଟକାର ମଜା ଉଠାମା ଭାଇ, ତ ତମକୁ ଫଟକା ଫୁଟାବାର ଦେଖୁଛେଁ ଭାଇ, ଠିକ୍ ଅଛେ? ପୁହେରେ ଭିଡ଼ ଦେଖ ହୋ, ପୁରା ଚାଟି ମୁଡ଼ି ଲେଖା ଦେଖ ଭାଇ। ଆଗକେ ଦେଖଲେ ଯେନ୍ତା ଆର୍ ପଛକେ ଦେଖଲେ ସେନ୍ତା ରେ ଭାଇ। ମୋର୍ ଦାଦା, ମୋର୍ ମାମୁ ହଦରି ନେଲେ ନା ହୋ। ମା ମାନେ ବି କେନ୍ କେନ୍ ଆଡ଼େ ପଡୁଛେ କି ଭଗବାନ ଜାନେ ରେ ଭାଇ। ଦେଖ, ପୁରା ଖାଲି ମୁଡ଼େ ମାନେ ଦିଶୁଛେ ଦେଖ। ଲହଡ଼ା ଯାଉଛେ ରେ ଭାଇ। ଆହା, ଏ ଦେଖ, ଇଆଡ଼େ ଗୁଟେ ଲହଡ଼ା ଆସୁଛେ ଦେଖ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଆନ୍ତା ଯାଉଛୁ, ଖୁତେ ଖୁତେ ହୋ ଭାଇ। ଏ ଦେଖ। ମୋର ପେଟ ପୁରି ଯାଏ। ସବୁ ହଜମ ହେଇଯିବା, ଏନ୍ତା ଯାଇଛେ। ବୋଟ୍ ତ ସରିଗଲାନ ଫାର୍ଷ୍ଟ କଥା। ଆଉ ଯେନ୍ ଢୁସା ମାନେ ପଡୁଛେ କେଁ, ନାଇଁ କହ। ଗୁଟେ ଢୁସା ଏ ସାଇଡ୍ କେ ପଳେଇ ଗଲେ ଭାଇ। ହଁ। ତ ମୋର୍ ଭାଇ, ଆମେ ଏଟା ଦହିବରା ଖାଇ ପଳେଇ ଆସ୍ଲୁ। ଆଉ ମୋର୍ ମାମୁ ଦେଖ ପୁରା ଫୁଲ୍ ଖୁସ୍। ଆମର ଦାଦା ବି ଖୁସ୍। ଖୁସ୍। ଦାଦା ବି ଖୁସ୍। କାଁ ବୋଇଲା ସାଟେ ଦେମୁ ଇହାଦେ। ନାଇଁ ଦାଦା। ଦେଖ ଭାଇ, ପଡ଼ଲା ମସଲା, ମାଲ୍ ମସଲା ସବୁ ପଡ଼ି ବସଲା। ଦାଦା ଘର ତରକାରୀ ଦି କହର ଦି ପଲେଇ ହଉଥିବ ହୋ। ଦେଖ, ଇହାଦେ ଓଏଲ୍ ପଡ଼ଲା। ଆମତେ ଟିକେ ଜହ ଜହ ଓଏଲ୍ ଦେଇଦେବ ଦାଦା। ଦଉଛେ, ଦଉଛେ ଦାଦା। ଦେଖ, କେନ୍ତା ପଡୁଛେ ମାର୍ ମସଲା। ଦହି ପକେଇନି ତ ବନେଇ ଟିକେ। ଯେନ୍ତା ପେଟ୍ ଗାଏ ଥଣ୍ଡା ହେଇଯିବା। ଦେଖ, ଦା ପୁରା ଫୁଲ୍ ଖୁସ୍ ଦା। ହଁ, ଦେଖ। ପୁରା ମେଡିସିନ, ଏଇଟା ମେଡିସିନ ହେ। ଥଣ୍ଡା କରବା ମେଡିସିନ ନାଇଁ ହେ। ହଁ। ଏଇଟା ପିଇ ନେବ ବେଲେ ସକାଳ ପାଏ ଫେର୍ ଡାକ୍ତର ନିକେ ନା। ହଁ, ଆରେ, ଧର। ଧର। ମିର୍ଚା ନାଇଁ ନା ଦାଦା? ଦିଅ, ମିର୍ଚା ଟିକେ ଦିଅ। ଇଟା ଦେଇଦେବ ମିର୍ଚା ହୋ, ଇଟା ମିର୍ଚା ଖାଇବାର ଲୋକ। ଆମେ କମ୍ ଖାଇଲେ ବି ଚଲସି ଦେଖ। ଓ ଦା କେନ୍ତା ପାକ୍ କରୁଛନ୍ ଦେଖ ଭାଇ। ତିନିଟା ବନାଅ। ମୋର୍ ଆମୁ ଲାଲ କରିଦେଇ ନେଲେ। ଆୟା, ମୋ ଦାଦା କୁଟାନ୍ତି ବଦଲେ ଦେଖ। କୁଟି ଧନ ବନେଇ କରି ଫେରି ଖାଇମା ପଛେ। ନାଇଁ, ନାଇଁ, ଆମକୁ ନାଇଁ ଦେ ମିର୍ଚା। ଯେନ୍ ମିର୍ଚା ଦେଇଛ ଦେ। ଆଉ ଚାଲ ଭାଇ, କୁଟାନ କୁଟି ନି ଦେଇକି ଫେରି ଭେଟ ପଡୁଛୁଁ, ଆଗେ ଆଗେ ଦେଖାମୁ। ତ ବ୍ଲଗ ମେ ବନି ରହ। ନାଇଁ ବୋଇଲ କେନ୍ ମାମୁ? ଦା କେନ୍ତା ଟେଷ୍ଟି କେନ୍ତା ଅଛେ? ବହୁତ ବଢ଼ିଆ ନା? ଓ, ବନେ ସୁରପି ଦାଦା। ପଛେ ଆଉ ନାଇଁ ମିଲେ। ପୁରା କରମୁ ଦା। ଦିଅ। ଦେଖ ମୋର୍ ଭାଇ ଦହି ପାଏନ୍। ବହୁତ ଟେଷ୍ଟି ଭାଇ ଦହି ପାଏନ୍। ଦହି ବରା ଗୁଟେ କମ୍ କରିନେବ ପଛେ, ଦୁଇ ଦନା ଦହି ପାଏନ୍ ପିଇନେବ ହୋ। ମିର୍ଚା ଗୁଣ୍ଡ ଟିକେ ଦିଅ। ଆଉ 2 ନମ୍ବର ରାଉଣ୍ଡ ଷ୍ଟାର୍ଟ। ଦାଦା କର ଖୁସ୍। ଟିକେ, ହଁ। ଏ ଦେଖ, ନୁନ୍ ମିର୍ଚା କାକଡ଼ା ଦେଇ ନେଲେ 2 ନମ୍ବର ଚାଟ୍ କିଟା। ହଁ, ଦେଇଦ, କେଲ୍ ଥଣ୍ଡା ହେଲା ହୋ ପୁଆ। ତଲ୍ କର ଦନା। ଦନା ତଲ୍ କରମୁ କେଁ ଦାଦା? क्या बात, ଖାଣ୍ଟି ଦହି ରେ ଭାଇ। ଖାଣ୍ଟି ଦହି, ଜୟ ଶ୍ରୀ ରାମ। ରେ ପିମୁ। 2 ନମ୍ବର ରାଉଣ୍ଡ ଷ୍ଟାର୍ଟ। ଯେନ୍ ସ୍ୱାଦ ଏନ ମୋର୍ ଭାଇ। ଯାତା ନୁ ବାସି କୋ ଏନ୍ତା ଲାଗୁଛି। ହଁ, ମୋର୍ ଭାଇ, ଦହିବରା ଖାଇକରି ପେଟ୍ କେ ଟେକି କରି ବାହାରଲୁ ଆମେ ଇହାଦେ ଆଗକେ। ଆର୍ ଇହାଦେ ଆଉ ଭୋକ୍ ସୋକ୍ ନାଇଁ କରେ ଭାଇ, କାଁ କରି ବେଲେ ଦହିବରା କୁଟିଛୁଁ, ତିନ୍ ଦନା ଲେଖା ପାଏନ୍ ପିଇଛୁଁ। ମାନେ କହ ପୁରା ପେଟ୍ ଦେଖ, ମୋର୍ ଦାଦା ପୁରା ପେଟ୍ ଟେକି ନେଇଛନ୍ ଦେଖ। ଆଉ ଚାଲ, ଇହାଦେ ଯିମା, ମା ଘରକୁ ଟିକେ ଦର୍ଶନ କରିନେମା, ତାପରେ ମୀନା ବଜାର ନୁ କିନିକରି କରି। ଆଉ କାଣା କାଣା, ଇଆଡ଼େ ସିଆଡ଼େ କାଣା କାଣା, ଇଆଡ଼େ ସିଆଡ଼େ ଫିଆଡ଼େ ଫିଆଡ଼େ କାଣା କାଣା ହଉଥିବା ନାଇଁ କେଁ? ହଜମ ହେବାର୍ ଯେ, ଫେର୍ ହଜମ ହେଲା ଫେର୍ ଖାଏମା। ଆଉ ଦେଖ, ଭିଡ଼ କେନ୍ତା ଯାଉଛନ୍ ରେ ମୋର୍ ଭାଇ। ହଁ, ଚାଲ, ମନ୍ଦିର୍ ନୁ ଭେଟ୍ ପଡୁଛୁଁ। ତ ମୋର୍ ଭାଇ, ଇହାଦେ ଏଟା ମନ୍ଦିର୍ କୁ ଢୁକଲୁ, ବାକି ଆମର୍ ଗେଟ୍ ଦେଖ କେନ୍ତା ଅଛେ ଯେ। ଆଉ ଭିଡ଼ କେନ୍ ଭାଇ ଦେଖ, ସିଆଡ଼ୁ ଯେନ୍ତା ଯାଉଛନ୍, ଇଆଡ଼ୁ ଏନ୍ତା, ସିଆଡ଼ୁ ଯେନ୍ତା ଆସୁଛନ୍, ଇଆଡ଼ୁ ଏନ୍ତା ଯାଉଛନ୍ ମୋର୍ ଭାଇ। ହଁ, ଆରେ ଗାଡ଼ି ବାରକୁ ପାରି ନାଇଁ ହେରା, ଫି ଫା ଫା ଚାଲିଛେ ନ। ଆଉର୍ ଗେଟ୍ ର ଭାଇ ଦେଖ, ଦିଲ୍ ଖୁସ୍ ହେଇଯିବା। ଆଉ ଭାଇ ପଲେଇ ଆସ୍ନୁ ଏଇଟା ମାର୍ ପାସ୍କେ। ଆଉ ମଣ୍ଡପ ଦେଖ ଭାଇ, ଦିଲ୍ ଗାର୍ଡେନ ଗାର୍ଡେନ ହେଇଯିବା। ଆର୍ ଯାହାକେ ଦେଖବ ଦେଖ, ମୋବାଇଲରେ ଫଟୋ ଫୁଟା ଘିଚା ଘିଚି ଚାଲିଛେ ଦେଖ। ମନ୍ଦିର କେତେ ଭିଡ଼ ଅଛନ୍ ଦେଖ ଭାଇ। ମୋର୍ ଭାଇ, ଦର୍ଶନ ଦୁର୍ଶନୀ ସାରି କରି ଆମେ ଏଟା ବାହାରଲୁ ମୀନା ବଜାରକେ। ଆଉ ମୀନା ବଜାରକେ କାଣା ଯିମୁ ରେ ଭାଇ, କେନ୍ତା କେନ୍ତା ଲାଗିବ ସାର୍? ଆରେ ଭିଡ଼ ତ ନାଇଁ କହ, ଯେନ୍ତା ଯାଉଛନ୍ ଯେ ଭାଇ। ତ ଚାଲ, କେନ୍ତା କେନ୍ତା ଭିଡ଼ ହେନୁ ଅଛନ୍, ଆଉର୍ କେନ୍ତା କେନ୍ତା କାଣା କର୍ମୁ ସବୁ ଦେଖାମୁ, ନାଇଁ ତ? ଦାଦା ତ ପୁରା ହଇରାଣ ହେଲେନ ହୋ, ପେଟେ ପାଏନ୍ ପିଇ ନେଇ ନି, ନାଇଁ କହ ଇଆଡ଼୍ ସିଆଡ଼୍। ଆଉ ଚାଲ ଭାଇ। ବଢ଼ିଆ ଲାଗଲା। ମସ୍ତ ଲାଗଲା ହୋ। ଫୁଲ୍ ଏନ୍ଜୟ କରବା। ଭିଡିଓ ଦେଖବ ଆମର। ପୁରା ପୁରି। ଆଉ ଦେଖଲ, ଦା ମାନେ ପୁରା ଫୁଲ୍ ଖୁସ୍ ଅଛନ୍ ଭାଇ। ଯାତ୍ରା ଯେ ଦେଖିଲା ସେ ଫୁଲ୍ ଖୁସ୍ ଅଛେ ଭାଇ। ଆଉ ଚାଲ, ମୀନା ବଜାର ନୁ ଭେଟ୍ ପଡୁଛୁ। କାଁ କହି ବେଲେ, ହଁ। ଚାଲ ଭାଇ, ଚାଲ। ଭିଡ଼ ଦେଖ ଇହାଦେ କେନ୍ତା। ଏ ପୁରେ ବାପ ରେ, ଏତେ ଭିଡ଼। ଭିଡ଼, ଭିଡ଼, ଭିଡ଼। ମୀନା ବଜାର ଯାହା ଭିଡ଼ ରେ ମୋର୍ ବୁଆ। ହଁ। ହଁ। ଆଉ ଦେଖ ଭାଇ, ଛୁଆମାନେ ବି ଯାଇଛନ୍ ଦେଖବାର୍ କେ ରଥ ବିଧା କରି। ଆଉ ମୋର୍ ଭାଇ, ମୀନା ବଜାର କେ ଢୁକବାର୍ ଷ୍ଟାର୍ଟ ହେଇଗଲା ଆମର୍। ଆଉ ମୋର୍ ଗୁଣ୍ଡ ପୁରା ହତରି ନେଲେନ ଦେଖ। ହଁ। ଆଉ କେନ୍ତା ଯିବାର ପଡୁଛେ ଭାଇ? ହଜମ ହେ, ଯାହା ଖାଇଥିବ ହଜମ ହେ। ନାଇଁ, ବହୁତ ଭିଡ଼, ଆମେ ପଲାଲୁ ଫେର୍ ରାସ୍ତା ପଛକେ। ଯୋଉ ପଲାମା। ତ ମୋର୍ ଭାଇ, ଭିଡ଼ ଦେଖିକରି ଆମେ ଫେର୍ ରାସ୍ତା ବ୍ୟାକ୍ କରିନେଲୁ। ଆରେ ରାସ୍ତା ସାଇଡ୍, ରଙ୍ଗ ସାଇଡ୍ ନାଇଁ ଯାଉ। ଆଉ ମୀନା ବଜାର ଏତ୍କି ଗଲା, ଫାଲୁଦା ଦେଖିନେଲୁ, ମିକି ମାଉସ ଦେଖିନେଲୁ, ହେଲା। ଆଉ ଭିଡ଼ ଲାଗେ ନା, ଅଧା ବାଟେ ପଲେଇ ଆସ୍ଲୁ ଭାଇ, ଆଗକେ ଯିବାର ହିଁ ନାଇନ। କାଁ ରେ ଖାଲି ଲୋକଙ୍କୁ ଡିଜାଇନ ଖାବାର ନାଇନ। ମୀନା ବଜାର କିଛି ଦେଖିନେ, ଖାଲି ଲୋକଙ୍କୁ ଡିଜାଇନ ଖାବା ଆଗକେ ଗଲେ। ଏଥିଲାଗି ଆମେ ପଲେଇ ଯାଉଛୁ ଏଇଟା। 2 ଘଣ୍ଟା ହେଲାନ ଯାତ୍ରା ଦେଖି ଆସ୍ଲୁନ, ଇହାଦେ ପବନ ଟିକେ ପଉଛେ ହୋ, ନାଇଁ ଦା? ହଁ। ଏ ଦେଖ, ବହୁତ ଭିଡ଼। ଇହାଦେ ଗଛ ଖୁଣ୍ଟିଟା ଟିକେ ଅଛେ, ଇହାଦେ ପବନ ଟିକେ ପଉଛେ ଭାଇ, ବହୁତ ଭିଡ଼। ଆଉ ନା, ଆମେ ଯଦି ଘରକେ ପଲାବାଟେ। ହଁ, ବର୍ତ୍ତମାନ ଭାଇ ଆମେ ଏଇଟା ଗାଁକେ ପହଞ୍ଚି ଗଲୁ। ଆର୍ ଗାଁ ଦେଖ ପୁରା ଶୂନ୍ୟ ହେଇଯିରେ ଭାଇ, ଗାଁରେ କିଏ ନାଇନ। ଆଉ ଏଇଟା ଆମେ ଅଥା ବିଧା ଗାଁକେ ପଲେଇ ଆସ୍ଲୁ। ଆଉ ଚାଲ, ଶୁଇମା ଚାଲ ଭାଇ, ପୁରା ଗୁଣା ଦୁଃଖ ହେଇଗଲାନ। ଆଉ ଫେର୍ ଏନ୍ତା ମଜା ମସ୍ତି ବ୍ଲଗ୍ରେ ଭେଟ୍ ପଡ଼ମା। ତ ରହିଲି, ଜୟ ଶ୍ରୀ ରାମ, ଜୟ ମା ସମଲେଇ, ରାଧେ ରାଧେ।